ଆଜି ଆମେ ତିଆରି କର୍ମା ଦେଶୀ ଚିକେନ କରି, ଆଉ ସେଟା ବି ଦେଶୀ ଷ୍ଟାଇଲରେ ତିଆରି କର୍ମା, ମାନେ କି ଆମେ ଯେନ୍ତା ଗାଁରେ ତିଆରି କରସୁଁ, ସେ ଷ୍ଟାଇଲରେ ଚିକେନକେ ଆଜି ଆମେ ତିଆରି କର୍ମା। ତ ଆପଣମାନେ ଭିଡିଓକେ ଫାର୍ଷ୍ଟରୁ ଲାଷ୍ଟ ଯାଏ ଦେଖିବେ। ଆଶା କରବି ଆଜିର ଦେଶୀ ଷ୍ଟାଇଲରେ ଦେଶୀ ଚିକେନ କରି ଆପଣକେ ଭଲ୍ ଲାଗ୍ବା। ତ ନମସ୍କାର, ମୁଇଁ ସଙ୍ଗୀତା, ମୋର ୟୁଟ୍ୟୁବ ଚ୍ୟାନେଲକେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ତ ଆଜିର ରେସିପି ଯଦି ଆପଣକେ ଭଲ୍ ଲାଗ୍ବା, ତ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍, ତ ପ୍ଲିଜ ସବସ୍କ୍ରାଇବ କରିଦେବେ ଆଉ ସାଇଡରେ ଥିବା ବେଲ୍ ଆଇକନକେ ପ୍ରେସ୍ କରିଦେବେ, ତାକି ମୋର ନୂଆ ଭିଡିଓର ନୋଟିଫିକେସନ ଆପଣଙ୍କର ପାଖକେ ପହଞ୍ଚି ଯିବା। ତ ରେସିପି ଆମେ ଷ୍ଟାର୍ଟ କର୍ମା। ତ ଇନେ ଦେଶୀ ଚିକେନ କରି ବନାବା ଲାଗି ଗ୍ୟାସରେ ମୁଇଁ ଗୋଟେ କଢ଼େଇଟେ ବସେଇ ଦେଇଛେଁ। ସେଥିରେ 1 କପ୍ ମୁଇଁ ସୋରଷୋ ତେଲ ଆଡ୍ କରବି। ଇନେ ତେଲକେ ଆମେ ମିଡିୟମ ଫ୍ଲେମରେ ତାକେ ଗରମ ହେବା ଲାଗି ଛାଡ଼ିଦେମା। ଯେତେବେଲେ ସୋରଷୋ ତେଲ ଭଲ ଭାବେ ଗରମ ହେଇଯିବା, ସେଥିରେ ଆମେ ଦେଇଦେମା 1 ଚାମଚ ଆମେ ଜିରା। ଇନେ ଜିରାକେ ଆମେ ଭଲ ଭାବେ ଫୁଟବା ଲାଗି ଛାଡ଼ିଦେମା। ଯେତେବେଲେ ଭଲ ଭାବେ ଫୁଟିଯିବା, ଆମେ ସେଥିରେ ଦେଇଦେମା ପିଆଜ। ତ ଇନେ ପିଆଜ ନେଇଛେ ମୁଇଁ ତିନିଟା ବଡ଼ ସାଇଜର, ତାକେ ଲମ୍ବା ସାଇଜରେ ପତଲା ପତଲା କରି କରି କାଟି ଦେଇଥିଲି। ଇନେ ଗ୍ୟାସର ଆଁଚଟାକେ ମୁଇଁ ହାଇ ଫ୍ଲେମରେ କରିଦେଇଛି। ହାଇ ଫ୍ଲେମରେ ଆମେ ପିଆଜଟାକେ ଟିକେ ଗୋଲ୍ଡେନ ବ୍ରାଉନ ହେବାର ଯାଏ ଭାଜି ଦେମା। ପିଆଜକେ ଆପଣ ଇନେ ବେଶୀ ଲାଲ କରି କରି ନି ଭାଜବେ, ଟିକେ ହାଲକା କଲର ଚେଞ୍ଜ ହେବା ସେତେବେଲେ ଯାଏ ଆପଣ ଭାଜବେ। ତ ଇନେ ଦେଖିପାରୁଥିବେ, ପିଆଜ ଆମର ଭଲ ଭାବେ ଭାଜି ହେଇଯାଇଛେ। ଇନେ ଟିକେ କଲର ବି ଚେଞ୍ଜ ହେଇଯାଇଛେ, ଇତାନୁ ବେଶୀ ଆଉ ଡାର୍କ ନି କରବେ। ଇନେ ପିଆଜ ଭାଜି ହେଲା ପରେ ମୁଇଁ ଏଥିରେ ଦେଇଦେବି ଅଦା ଆଉ ଲେସୁନର ପେଷ୍ଟ। ଇନେ ମୁଇଁ ଚାମଚରେ ଯଦି ମାପବେ ବେଲେ ପେଷ୍ଟଟା ଅଛି ଇନେ 3 ଚାମଚ ହେବା, ଆଉ ମୋର ଚିକେନ ଅଛି 1 କେଜି 800 ଗ୍ରାମର। ତ ତାର୍ ଲାଗି ମୁଇଁ ଇନେ 3 ଚାମଚ ମୁଇଁ ପେଷ୍ଟ ନେଇଛେଁ ଅଦା ଆଉ ଲେସୁନର, ତାକେ ଦେଇଦେବି। ଆଉ ଯେନ୍ ଗିନାରେ ମୁଇଁ ବାହାର କରିଥିଲି, ସେଥିରେ 1 ଚାମଚ ମୁଇଁ ପାଣି ଦେଇ ଦେଇଛେଁ, ଗୋଲେଇ କରି ଏଥିରେ ଦେଇଦେବି, ତାକି ଆମର ମସଲା ୱେଷ୍ଟ ନାଇଁ ଯିବା। ତ ଏବେ ମସଲାଟାକେ ଦେଇକରି ମୁଇଁ ଭଲ ଭାବେ ଟିକେ କଷିଦେବି। ଯେହେତୁ ଲେସୁନ ଆଉ ଆମେ ଅଦାଟା ଦେଇଛୁଁ, ତାର କଞ୍ଚା ସ୍ମେଲଟା ପଲେଇ ଯିବା, ସେତେବେଲେ ଆମେ ଭାଜିଦେମା ଆମର ମସଲାଟାକେ। ତ ମିଡିୟମ କରିଦେଇଛେଁ ଗ୍ୟାସର ଆଁଚଟାକେ। ଏବେ ଆମେ ଏଥିରେ ଦେଇଦେମା କାଶ୍ମୀରୀ ରେଡ୍ ଚିଲି ପାଉଡର 1 ଚାମଚ, ଆଉ ତାର ସାଙ୍ଗେ ହଳଦୀ ପାଉଡର 1 ଚାମଚ ଦଉଛେଁ। ଇ ଷ୍ଟେଜରେ ଯଦି ଆପଣ କାଶ୍ମୀରୀ ରେଡ୍ ଚିଲି ପାଉଡରକେ ଆଉ ହଳଦୀ ପାଉଡରକେ ଦଉଛନ୍, ତ କଲର ବହୁତ ବଢ଼ିଆ ଆଏସି ଆମର କରିରେ। ତ ଆପଣ ଇ ଷ୍ଟେଜରେ ହିଁ ହଳଦୀ ଆଉ କଲର ମର୍ଚି ପାଉଡରଟାକେ ଦେଇଦେବେ ଆଉ ତାକେ ଲଗାତାର ଚଲାତେ ଯିବେ 5 ମିନିଟ୍। ଇନେ ଗ୍ୟାସର ଫ୍ଲେମଟାକେ ମୁଇଁ ମିଡିୟମରେ ରଖିଦେଇଛେଁ। ମିଡିୟମ ଆଁଚରେ ମୁଇଁ ମସଲାଟାକେ ଭଲ ଭାବେ କଷିଦେବି। ଆଉ ଇନେ ଦେଖିପାରୁଥିବେ, ମସଲା ଆମର ଭଲ ଭାବେ କଷି ହେଇଯାଇଛେ, ତାନୁ ତେଲ ବି ବାହାରି ଯାଇଛେ। ତ ଏବେ ଇ ଷ୍ଟେଜରେ ମୁଇଁ ଇନେ ନଉଛେଁ ଗୋଟେ ପେଷ୍ଟଟେ, ସେଥିରେ ମୁଇଁ ଦେଇଥିଲି ଟମାଟର, କାଜୁ ଆଉ କଞ୍ଚା ଲଙ୍କା। କଞ୍ଚା ଲଙ୍କା, ଟମାଟର, କାଜୁର ପେଷ୍ଟକେ ଦେଇକରି ମୁଇଁ ଯେନ୍ ଜାରରେ ଥିଲା ମସଲାରେ 2 ଚାମଚ ମୁଇଁ ପାଣି ଦେଇକରି ଗୋଲେଇ ଦେଇଥିଲି, ସେ ପାଣିଟାକେ ଏଥିରେ ଦେଇ ଦେଇଛେଁ। ଏବେ ଆମେ ଲଗାତାର ଚଲାତେ ଯିମା। ବହୁତ ବଢ଼ିଆ ଟେଷ୍ଟି ଲାଗ୍ସି ଆପଣ ଇ ପେଷ୍ଟଟା ଦେବେ ହେଲେ। ମୁଇଁ ଭିଡିଓରେ ନି ଦେଖାବାର୍, ମୁଇଁ ଆପଣକେ କହି ଦଉଛି, ଆପଣ ଲେଖି ନେବେ, ନୋଟ୍ କରି ନେବେ। ତ ମୁଇଁ ଇନେ ମସଲାଟାକେ ଦେଇକରି ଭଲ ଭାବେ କଷି ଦଉଛେଁ, ମିଡିୟମ କରିଦେଇଛେଁ ଗ୍ୟାସର ଆଁଚଟାକେ। ଆଉ ମସଲା ଯେତେବେଲେ କରବେ, ମିଡିୟମ ଆଁଚରେ ହିଁ କରବେ, ଆମର ମସଲାଟା ନି ଜଲଲେ ଭଲ ଭାବେ କଷି ହେବା। ଇନେ ମୁଇଁ ଗୋଟେ ସିକ୍ରେଟ ମସଲାଟେ ରେଡି କରିଛେଁ, ଆପଣ ସାଇଡରେ ଦେଖିପାରୁଥିବେ, ମୁଇଁ ଲିଷ୍ଟ ଦେଇ ଦେଇଛେଁ, ସେଟାକେ ନୋଟ୍ କରି ନେବେ, ତାର କ୍ୱାଣ୍ଟିଟି ବି ମୁଇଁ ଲେଖି ଦେଇଛେଁ। ଆଉ ଯେତେବେଲେ ମସଲାଟାକେ ଦେବେ, ଟିକେ ହାଲକା ଭୁନି ଦେବେ, ମାନେ ଭାଜି ଦେବେ ହାଲକା 1 ମିନିଟ୍ ଯାଏ, ଆଉ ତାକେ ଥଣ୍ଡା ହେଲା ପରେ ତାକେ ଗ୍ରାଇଣ୍ଡିଙ୍ଗ କରିଦେବେ। ଗ୍ରାଇଣ୍ଡିଙ୍ଗ କଲା ପରେ ଆପଣ ଏଥିରେ ଆଡ୍ କରିଦେବେ। ଆଉ ଇନେ ଆପଣ ମସଲାର କ୍ୱାଣ୍ଟିଟି କମ୍ ବେଶୀ କରିପାରବେ, କାଏଁଯେ କି ମୁଇଁ ଇନେ ନେଇଛେଁ ଚିକେନକେ 1 କେଜି 800 ଗ୍ରାମର, ତ ସେ ଅନୁସାରେ ମୁଇଁ ଇନେ ମସଲାର କ୍ୱାଣ୍ଟିଟି ନେଇଛେଁ। ତ ଇନେ ମୁଇଁ ମସଲାକେ ଭଲ ଭାବେ କଷି ଦେଇଛେଁ, ତାକେ କଭର କରିଦେଇଛେଁ। ଏବେ 2 ମିନିଟ୍ ଯାଏ ଆମେ ମସଲାଟାକେ କଷିଦେମା। ମଝି ମଝିରେ ଆପଣ ଚେକ୍ କରୁଥିବେ, ନହେଲେ ମସଲା ଆମର କଢ଼େଇରେ ଲାଗିଯିବା, ତ ଆମର ତରକାରୀର ଟେଷ୍ଟ ଭଲ୍ ନି ଲାଗେ। ଯଦି ଲାଗିଯିବା ହେଲେ ସେଟା ପୁଡ଼ାର ଟେଷ୍ଟ ଆଏସି। ତ ଇନେ ମୁଇଁ ମସଲାକେ ଭଲ୍ ଭାବେ କଷି ଦେଇଛେଁ। କଷି ହେଲା ପରେ ମୁଇଁ ଇନେ ଚିକେନକେ ଦେଇ ଦେଇଛେଁ। ଚିକେନକେ ଦେଇ ସାରିଲା ପରେ ସ୍ୱାଦ ଅନୁସାରେ ମୁଇଁ ଇନେ ନୁନ୍ ଦେଇଦେବି। ନୁନ୍ ଦେଇ ସାରିଲା ପରେ ମୁଇଁ ଇନେ ଭଲ୍ ଭାବେ କଷିଦେବି ମସଲା ସାଙ୍ଗେ। ଇନେ ଗୋଟେ କଥା ଧ୍ୟାନ ରଖବେ, ଯେତେବେଲେ ଚିକେନକେ ଆପଣ ଆଡ୍ କରବେ, ମାନେ ମସଲାରେ, ତ ଗ୍ୟାସର ଆଁଚଟାକେ ଆପଣ ହାଇରେ ରଖିଦେବେ। ହାଇ ଫ୍ଲେମରେ 2 ମିନିଟ୍ ଯାଏ ଆପଣ ଚିକେନକେ କଷିଦେବେ ମସଲା ସାଙ୍ଗେ। ତାରପରେ ଆପଣ ମିଡିୟମ ଫ୍ଲେମ କରିଦେବେ। ମିଡିୟମ ଫ୍ଲେମରେ ଆପଣ 10ରୁ 15 ମିନିଟ୍ ମସଲା ସାଙ୍ଗେ କଷିଦେବେ, ତାରପରେ ଆପଣ ପାଣିଟାକେ ଦେବେ। ତ ଇନେ ମୁଇଁ କଭର କରିଦେଇଛେଁ। ଆଉ ଇନେ ମୁଇଁ କଭର ଖୋଲି କରି ଦେଖଉଛେଁ, 10 ମିନିଟ୍ ହେଇଯାଇଛି ଆଉ ଚିକେନରୁ ପାଣିଟା ଛାଡ଼ି ଦେଇଛେ। ଇନେ ମସଲା ଆମର ଭଲ୍ ଭାବେ କଷି ବି ହେଇଯାଇଛେ, ଆପଣ ଦେଖିପାରୁଥିବେ, ସବୁ ପାଣି ଆମର ବାହାରି ଯାଇଛେ। ଏବେ ଆମେ ଗ୍ୟାସର ଫ୍ଲେମଟାକେ ମିଡିୟମରେ ରଖିଦେମା। ମିଡିୟମ ଫ୍ଲେମରେ ଆଉ 5 ମିନିଟ୍ ଭଲ୍ ଭାବେ ଆମେ କଷିଦେମା। ଏଥିରେ ମୁଇଁ ଆଉ କିଛି ବି ମସଲା ଆଡ୍ ନି କରବା। ମୁଇଁ ଯାହା ବି ମସଲା ଆପଣକେ ବତେଇଛେଁ, ସେ ସବୁକେ ଦେଇକରି ଆପଣ ଥରେ ଦେଖିବେ, ବନେଇ ଦେଖିବେ, ବହୁତ ଟେଷ୍ଟି ଲାଗ୍ସି। ଆପଣ ଚିକେନ ମସଲାର ଦେବାର୍ ଲାଗି ବି ଦରକାର ନି ପଡ଼େ। ତ ଇନେ ମୁଇଁ ପାଣିଟାକେ ଦେଇ ଦେଇଛେଁ। ପାଣି ଟିକେ ଇନେ ହାଲକା ଉଷୁମ କରି କରି ଦେଇଥିଲି, ମାନେ ହାଲକା ଗରମ କରି କରି ଦେଇଥିଲି। ହାଲକା ଗରମ କରି କରି ହିଁ ଦେବେ ପାଣିଟା, ଥଣ୍ଡା ପାଣି ନି ଦେବେ। ଇନେ ପାଣି ମୁଇଁ 1 ଗ୍ଲାସ ଦେଇଛେଁ, ଆପଣଙ୍କର ଆପଣଙ୍କର ଗ୍ରେଭି ଅନୁସାରେ ଆପଣ ପାଣିଟାକେ କମ୍ ବେଶୀ ବି କରିପାରବେ। ଏବେ ମୁଇଁ ଭଲ୍ ଭାବେ ମିଶେଇ ଦେବି। ମିଶେଇ ସାରିଲା ପରେ ମୁଇଁ କଭର କରିଦେବି। କଭର କରିକରି ଇନେ 10 ମିନିଟ୍ ଆମେ ଫୁଟବାର୍ ଲାଗି ଛାଡ଼ିଦେମା ମିଡିୟମ ଫ୍ଲେମ୍ରେ। ଯେହେତୁ ଆମର ଚିକେନ ଟିକେ ସିଝି ଯାଇଥିଲା, ମାନେ 60% ସିଝି ଯାଇଥିଲା, ତ ଆଉ 10 ମିନିଟ୍ରେ ଆମର ଚିକେନ ପୁରା ଭଲ୍ ଭାବେ ସିଝିଯିବା। ତ ଇନେ ଦେଖିପାରୁଥିବେ, 10 ମିନିଟ୍ ହେଇଯାଇଛେ, ଚିକେନ ଆମର ଭଲ୍ ଭାବେ ସିଝି ଯାଇଛେ। ଆପଣ ଦେଖିପାରୁଥିବେ, ଗ୍ରେଭି ବି ବହୁତ ବଢ଼ିଆ ହେଇଛେ। ଯଦି ଇଟାନୁ ଯଦି ଆପଣ ଗ୍ରେଭିକେ ଥିକ୍ କରବା ଲାଗି ଚାହୁଁଛନ୍, ତ ଆଉ ଟିକେ ଆପଣ 5 ମିନିଟ୍ ଯାଏ ବସେଇ ଦେବେ। ତ ଇନେ ଦେଖିପାରୁଥିବେ, ଚିକେନ ଆମର ରେଡି ହେଇଯାଇଛେ। ମୁଇଁ ଗ୍ୟାସ୍କେ ବି ବନ୍ଦ କରିଦେବି। ଆଉ ଇନେ ଆମର ଚିକେନ କରି ରେଡି ହେଇଗଲା। ତ ଆପଣ ଚାହିଁବେ ବେଲେ ଇନେ ଲାଷ୍ଟରେ ଧନିଆ ପତର ଟିକେ ଏଡ୍ କରିପାରବେ, ମୁଇଁ ନି ଦେଇ। ତ ଇନେ ଆପଣ ଦେଖିପାରୁଥିବେ, ଆମର ଦେଶୀ ଷ୍ଟାଇଲରେ ଦେଶୀ ଚିକେନ କରି ଆମର ରେଡି ହେଇଯାଇଛେ। ଇଟାକେ ଆପଣ ଗରମ ଗରମ ଭାତ ସାଙ୍ଗେ ଖାଇବେ କି ରୁଟି ସାଙ୍ଗେ ଖାଇବେ, ବହୁତ ବଢ଼ିଆ ଲାଗ୍ବା। ଆଜିର ଇ ରେସିପିରେ ମୁଇଁ ଚିକେନ ମସଲା ୟୁଜ୍ ନି କରି, ଫିର୍ ବି ଏତେ ଟେଷ୍ଟି ଲାଗ୍ବା ନା, ବହୁତ ବଢ଼ିଆ ଲାଗ୍ବା। ଆପଣ ବିଶ୍ୱାସ ନି କରନ୍, ଥରେ ଆପଣ ବନେଇ ଦେଖିବେ। ତ ଆଜିର ମୋର ରେସିପି ସରିଯାଇଛେ, ଆଶା କରୁଛେଁ ଭଲ୍ ଲାଗିଥିବା। ତ ଆଜିର ରେସିପି ଯଦି ଭଲ୍ ଲାଗିଥିବା, ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ମୁଇଁ ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.